ଖାଲି ଡ୍ୟାମ୍ ପାର୍କ। ଆରୁ ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ସୁନ୍ଦର ସବୁ ଇଟା। ଇନେ ଅଛନ୍ ଆମର ନଟବର। ଆଦେ ଆସିନା ଓଙ୍କାର ଆଗେ ଆଗେ। ବାକି ଦୂରରୁ ଦେଖଲା କରି ଏତେ ସୁନ୍ଦର ନାଇଁ ଲାଗୁଥି, ପାଖକେ ହେଲା କରି ଭଲ ଲାଗୁଛେ। ଉଦ୍ୟାନ ପରିସର ନିର୍ମଳ ରଖନ୍ତୁ, ଇନେ ଲେଖା ହେଇଛେ। ତ ଆଜି ଏତେ ଲୋକ୍ ନାଇଁ ନା, ଖାଲି ଗୁଟେ ଲୋକ୍ ନଟ ଘର ଦୁଇ ଲୋକ୍ ଆସିଛନ୍। ନାଇଁ ହୋ, ନଟ ଏକଲା ଆସିଛନ୍, ତାଙ୍କର ସାଙ୍ଗେ ଆମେ ଆସିଛୁଁ। ମୁଇଁ ବୋଲଛେ ନଟ ଘର ଦୁଇ ଲୋକ୍। ଆରେ ଏଇଟା ଅଛନ୍ ଆମର ଓଙ୍କାର, କଥା ହେଇ ଆସିଛନ୍ ତାଙ୍କର ମାଲ ସାଙ୍ଗେ। ଇନେ ଅଛେ ମୁଇଁ। ଆଉ ଇଟା ଗୁଟେ ରେଷ୍ଟ ରୁମ୍ ଅଛେ। ଇନେ କଚରା ଜୁର ଯେନେ କୁରକୁରି ଫୁରକୁରି କେଁ କେଁଟା ମାନେ ଖେଲାଟା ଆନି କରି ଇନେ ଫିକବା ଲାଗି ଗୁଟେ ବ୍ୟବସ୍ଥା କରାହେଇଛେ, ବହୁତ ସୁନ୍ଦର ଅଛେ। ଆଜ୍ଞା ନମସ୍କାର, ଆପଣମାନକେ ସ୍ୱାଗତ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ଭୂଷଣ ବ୍ଲଗ୍‌ର ଆଉ ଗୁଟେ ନୂଆ ବ୍ଲଗ୍ ଭିଡ଼ିଓକେ। ତ ଏବେ ମୁଇଁ ଅଛେଁ ତିଖାଲି ଡ୍ୟାମ୍‌ର ପାର୍କରେ। ଆପଣମାନେ ଦେଖିପାରୁଥିବେ, ପଛଆଡ଼େ ବ୍ୟାକଗ୍ରାଉଣ୍ଡ ଦେଖିକରି ଜାନିପାରୁଥିବେ, ଯଦି ଆପଣମାନେ ତିଖାଲି ଡ୍ୟାମ୍‌କେ ଆସିଛନ୍ ବୋଲି। ତ ଚାଲନ୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁଥାନ୍। ଆପଣମାନେ ଯଦି ଭିଡ଼ିଓଟା ଭଲ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ, ଆମର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରନ୍ତି ନୂଆ ନୂଆ ଭିଡ଼ିଓ ମାନେ ଦେଖାବାର ଲାଗି। ତ ଚାଲନ୍ ମୁଇଁ ଆପଣମାନକେ ବ୍ୟାକ୍ କ୍ୟାମେରାରେ ଦେଖଉଛେଁ ତିଖାଲି ଡ୍ୟାମ୍‌ର ପାର୍କରେ। ତ ଆଜି ଇଟା ମୋର୍ ସେ ନଟର ତାଙ୍କର ମୋବାଇଲରେ ସୁଟ୍ କରୁଛେଁ, ତ ବ୍ୟାକ୍ କ୍ୟାମେରାରେ କରିଦେସି କେନ୍ତା ଦିଶବା ଯେ। ଅଡ଼ ଅଡ଼ ଲାଗୁଛେ କେଁ କା'ଯେ କି ମୋବାଇଲ ମୁଇଁ ତ ନାଇଁ ଧରବାର୍ ବେଶୀ କରି, ଆଜି ୟୁଜ୍ କରୁଛେଁ ତାଙ୍କର ମୋବାଇଲ, ଆସିଛୁଁ ଏକା ସାଙ୍ଗେ ଯେ। ତ ବ୍ୟାକ୍ କ୍ୟାମେରାରେ ଦେଖାସି ଆପଣମାନକେ। तू जो हंस हंस के सनम मुझसे बात करती है, बस यही बात जमाने को बुरी लगती है, बस यही बात जमाने को बुरी लगती है। तू जो हंस हंस के सनम मुझसे बात करती है, बस यही बात। ତ ଇଟା ଇନେ ସରଲବା ପେନ୍ ମାରିଛେ, ବର୍ଷା ହେଇଛେ। ତ ଆଜି ଖରିଆର ଯାଇଥିଲୁ କାମ କରି, ଆରୁ କାମ ନି କରି, କାମ କଲୁ ଯେ ପୁରା ପେନ୍ ମାରିଥିଲା ନା, ଗୁଟେ ବେଗ୍ ସିମେଣ୍ଟ ବନେଇଥିଲୁ, ସେଟା ମସଲା ମସଲିକେ ସରେ ସୁରା ଦେନୁ ଆରୁ ପଲେଇ ଆସିଛୁ ଡ୍ୟାମ୍ ଆଡ଼େ ବୁଲି। ଇନା ଖାଲ ପେନ୍ କମ୍ ଅଛେ, ଆଗେ ପେନ୍ ଯଦି ଥିତା ବେଲେ ଆର୍ ଟିକେ ଭଲ୍ ଲାଗିଥିତା। ତ ସେ ଆଗକେ ଯାଏସୁଁ, ଚାଲ। ଇନେ ଗୁଟେ ଅଛେ କୃଷ୍ଣଚୂଡ଼ା ଗଛ୍, ବହୁତ ହେତେ ତ ଫୁଲ୍ ନାଇଁ ଫୁଟବାର୍, ନାଇଁ ଖାସ୍ ଦିସ୍ତା। ଆରୁ ଇନେ ଦେଖ କେତେ ଜବରା, ଇଟା କାଣା ମାନେ ପକା ହେଇଛେ ଯେ ତ ଖତରା ଦିଶୁଛେ। ଆକ୍ଚୁଆଲି କପୁ ଏ ଇଟା ମାନେ ସବୁ ଅଛେ ଯେ, ଯେନ୍ କଲା କଲା ଗଦା ଗଦା ନାଇଁ ସେ ସବୁ କପୁ ଏ। ଆର୍ ଇନ ପେନ୍ ଥିସି, ପୁରା ପେନ୍ ଯଦି ଥିତା ବେଲେ ବହୁତ ସୁନ୍ଦର ଲାଗିଥିତା। ଆର୍ ଇନେ ଇ କପୁ ମାନେ କଲିଆ କଲି ହେଇକରି ପୁରା ଢେଣା ଢେଣା ହେଇଯାଇଛେ, ଯେନ୍ଟା କି ବସ୍ତା ମାନେ ଶୁଖି କରି କୁହି ଗଲେ ଯେନ୍ତା ନାଇଁ ଦିଶସି କେଁ, ହେ ଟାଇପର ହେଇଯାଇଛେ। ଇନେ ସବୁ ଯେନ୍ ମାନେ ଟୁରିଷ୍ଟ ମାନେ ଆଇବେ, ସେମାନକେ ବସବା ଲାଗି ସୁବିଧା କରି ଦିଆ ହେଇଛେ। ଆକ୍ଚୁଆଲି ଆମେ ସବୁଦିନ ପାଖେ ନେ ତିଖାଲି ଡ୍ୟାମ୍ ଆମର ପାଖେ ଅଛେ। ଆଗରୁ ବି ଥରେ ଦୁଇଥର ମୁଇଁ ଆସିଛେଁ, ତ ହେଥିର୍ ଲାଗି ବି ଡ୍ୟାମ୍ଟା ଦେଖବା ଲାଗି ମତେ ହେତେ ବି ଖାସ୍ ନାଇଁ ଲାଗବା। ବାକି ଯାହା ଅଛେ ଠିକ୍ ଠାକ୍, ବହୁତ ସୁନ୍ଦର ଅଛେ। ଆର୍ ସିନେ ନଟ ଆର୍ ଓଙ୍କୁଆର ଝୁଲା ଝୁଲି କରୁଛନ୍। ପାଖକେ ଗଲେ ଆପଣମାନକେ ମୁଇଁ ଦେଖାବି। ଓ, ଇଟା ଗୁଟେ ବହୁତ ସୁନ୍ଦର ଲାଗଲା। ଦେଖୁନ୍, ପଥର ମାନକେ ଯେନ୍ତା ଡିଜାଇନ କରିଛନ୍, ଜୁମ୍ କରୁଛେଁ ଟିକେ ଦେଖାବି। ଏଇଟା ଠିକ୍ ଠାକ୍ ଏକ ନମ୍ବର ଲାଗୁଛେ। ତ ଇନେ କଇଁ ଫୁଲ୍ ଅଛେ, ଦେଖ। ୱାଓ। ଏକ୍ଚୁଆଲି ଇଟା ମାନେ ଛୋଟ ଛୋଟ ଲୋକ୍ ଝୁଲବା ଲାଗି ବନା ହେଇଛେ, ବାକି କେଁ କରବ, ବଡ଼ ବଡ଼ ଲୋକ୍ ମାନେ ଆସିକରି ଝୁଲି ଦେସନ୍, ଇଟା ଭଙ୍ଗେଇ ଦେସନ୍। ବାକି ଛୋଟ ଲୋକର ଲାଗି ଇଟା କରାହେଇଛେ। ଯେତେ ମନା କଲେ ବି ନାଇଁ ମାନନ୍, କେଁ କରବ। ଦେଖ, ଛୁଆ ଗୁଟେ ସେଟା ଝୁଲୁଛନ୍, ଓମକାର ଛୁଆ। କେଦେ, ୟୋ! ହଁ, ଚାଲ ବସା। ବସି ଦେଖ। ବସି ଦେଖ। ବସା ଆଉ। ଇଟା ଛୋଟ ଲୋକଟା ହେ ଓ। ନେସ୍ ଚଖ। ଏମାନେ। ଚାଲ ଝୁଲ। ଝୁଲ ରେ। ଠିକ୍ ହେବା ନା ହୋ, ଫଟୋ ଉଠି ହେବା। ଆର୍ କେନ୍ ଲଗେ, ଆଗ୍ କାଣା ଅଛେ କେଁ? ଏ, ପଲଟି ଯିବ। ଚାଲ। ଆର୍ ଟିକେ ଟିକେ ଜାଗା ଦେଖେ ତ, ଏତ୍କି ନା ପାର୍କର। ମୁଇଁ ଛତ୍ରି ନା ଖୋଲ ବର୍ଷାତରେ, ଗାନା ଶୁନଲା କରେ ଏକା ସୋର କନି, ନେଲେ ଓଁକାର ଛାଣି ଦେଲା ଛତାକେ ଆର୍ ପଲେଇ ଆସିଥିଲେ, ନାନୀ ଯାଉଛନ୍। ତ ଆପଣମାନେ ଦେଖି ପାରୁଥିବେ। ଏନ୍ତା ଯଦି ଭୁଲବ ବେଲେ ତ ଗଲା ନା, ବାଇକ୍‌କେ ଯଦି ଭୁଲି ଗଲ ଆର୍ ଚାଲି ଚାଲି ଗଲ ବେଲେ, ପଛେ ଘର୍ ପହୁଞ୍ଚା ପହୁଞ୍ଚିକେ ବାଇକ୍ ନି ଥିନୁ କେଁ ଯେ ବଲବ।